ଇଟା ଯେନ୍ ଦେଖୁଛନ୍ ନା ଭଗବାନର ଫଟୋ, ତ ସେନେ କିନି ମାନସିକ ପୁରା ହେସି, କେନ୍ ଜାଗା କାଣା ଏ ଆପଣମାନକେ ବତଉଛେଁ। ତ ଲାଗି ରହୁନ୍ ଶେଷ ତକ୍। ତ ଇଟା ପୂଜା ଭ୍ଲଗ୍ ଏ, ଖାଲି ଆଜି ଇଟା ପୂଜା ଭ୍ଲଗ୍ ଦେଇଛେଁ। ଇଟା ଦେଖୁନ୍, ଭଗବାନର ଫଟୋ ସବୁ ଅଛେ ଆଉ ପୂଜା ଚାଲିଛେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବ। ଆମେ ବି ସମସ୍ତେ ଭଲ୍ ଅଛୁଁ। ମୋର୍ ଚ୍ୟାନେଲ୍ ମା ବେଟା ଭ୍ଲଗ୍ସକେ ଆପଣମାନକେ ସ୍ୱାଗତ କରୁଛେଁ। ଆଉ ଇଟା ମୁଇଁ ଯାଇଥିଲି ମୋର୍ ମା ଘର୍ କିନି 3-4 ଦିନଟେ, ଘରେ ପୂଜା ପାଠ ବି କରି ନି ପାରୁଥିଲି। ତ ଯେନ୍ ଦିନେ ଆସଲି ନା, ତାର୍ ଆର ଦିନେ ଇଟା ମୁଇଁ ପୂଜା କରିଛେଁ, ମନ୍ଦିର୍ ମୋର୍ ସଫା କରିଛେଁ। ଇଟା ମିଡିଲ୍ କ୍ଲାସ୍ ମନ୍ଦିର୍ ଏ, ଦେଖୁନ୍। ଆଉ ମୋର୍ ମା ଘରର୍ ଲାଷ୍ଟ ଦିନ୍ ସରିଗଲା, 3 ଦିନ୍ କେତେ ରହିଲି ଆଉ ସେନୁ ଆସଲି ଇଟା। ଆଉ ଘର୍ ବି ଟିକେ ସଫା ସଫି ନି କଲେ ଭଲ୍ ନି ଲାଗେ। ପୂଜା ମନ୍ଦିର୍ ବି ଇଟା ମୁଇଁ ମୋର୍ ସଜଉଥିଲି। ଆଉ ଏଇଟା ମୋର୍ ଗଇଁ ଦେଇଥିଲେ ଗୁଟେ କୃଷ୍ଣ ଭଗବାନ ଲଡୁ ଗୋପାଲ, ତ ସେଟା ମୁଇଁ ଆନଲି ଆଉ ରଖୁଥିଲି। ତ ଖଟଲିଟା ତ ମୋର୍ ଅଛେ, ଲେକିନ୍ ଖଟଲିଟା ପିତଲର ଅଲଗା ଜାଗାନେ ଅଛେ, ନିହାନେ ସେ ମୋର୍ ଶାଶୁ ଘରନେ ଅଛେ ନ। ଆଉ ଏଇଟା ଗୁଟେ ମୁଇଁ ପିତଲର ଥାଲିଥି ରଖିଛେଁ ଲଡୁ ଗୋପାଲକେ। ତ ଭଗବାନ ଆଶୀର୍ବାଦ କରବେ ବେଲେ ନା ସବୁ କିଛି ସମ୍ଭବ ହେଇପାରବା। ଆଉ ଖଟଲି କାଣା ଦୁଲିଥି ବି ବସାବି ଭଗବାନକେ। ଆଉ ଏଇଟା ମୁଇଁ ପହଲେ କିନି ଅଧା ପେପର୍ ଦେଇଥିଲି, ଏନ୍ତା ଲାଲ୍ ପେପର୍ ଦେଇଥିଲି ନା ମନ୍ଦିର୍ନେ, ମୋର୍ ପୂଜା ଜାଗାନେ ଭଗବାନ ପାଖେ। ଆଉ ଆମେ ଯେନ୍ତା ଭଲ୍ ଭଲ୍ ପିନ୍ଧୁଛୁଁ, ଉଣୁଛୁଁ, ଭଗବାନକେ ବି ଏନ୍ତା ଭଲ୍ ଜାଗାଥି, ସଫା ସୁତର୍ ଜାଗାଥି ରଖବାର୍ କଥା। ତ ମୁଇଁ ଏଇଟା ସଫା ସଫି ବି କରିଦଉଥିଲି। ମଗଶିର୍ ଗୁରୁବାର ପୂଜା କରିଥିଲି କିନି, ବେଲେ ଆମେ ତ ଶୁକ୍ରବାର ଦିନେ ପଲେଇ ଗଲୁଁ, ବେଲେ କିନି ହେଥିଲାଗି ବୋଲିକରି ଅବସ୍ଥା ହେଇଯାଇଥିଲା 3-4 ଦିନକେ। ତ ହେଥିଲାଗି ସଫା ସୁତର୍ କରୁଥିଲି। ଏଇଟା ଫେର୍ ଆଇଲି ଆଉ ପୂଜା କଲି। ତ ମୁଇଁ ଭାବଲି 3-4 ଦିନ ନି ଥେଇ, ତ ସବୁ ଭଗବାନକେ ମୁଇଁ ଗଧେଇ ଦେସି ଆଉ ପୂଜା କରବି। ତ ଭଗବାନ ତ ଭଗବାନ, ଲେକିନ୍ କହୁଛେଁ ମୁଇଁ ଏଇଟା ଫଟୋ ଏ ବୋଲି କରିକିନି ଖରାପ ହେଇଯିବା କାଗଜ ଗୁରା କହିଲି, ଆଉ ପାନିଥି ନି ଧୁଏ, ଏନ୍ତା ନ ଓଦା କପଡ଼ା କରିକିରି ପୁଛି ଦେସି। ତ ଭଗବାନ ତ ଭଗବାନ, ଫଟୋ ସାଙ୍ଗେ କିଛି ମତଲବ ନି ଯେ, ସେଟା ଗୋଟେ ପେପର୍ ଥିସି, ହେଥିଲାଗି ବୋଲିକରି। ଆଉ ଏଇଟା ବି ପୁଛୁଛେଁ, ଦେଖୁନ୍, ଏଇଟା ପୁରା କାଣା କି ଲେଖା ହେଇଛେ, ଏଇଟା ପଛେ ପଢ଼ିଦେବି। ଆଉ ଏଇଟା ଫେର୍ ଶ୍ରୀମା ଅରବିନ୍ଦ, ଆମର୍ ବାବୁ ସ୍କୁଲରେ ପଢୁଛେ କିନି ଅରବିନ୍ଦ ସ୍କୁଲରେ, ତ ଶ୍ରୀମା ଶ୍ରୀ ଅରବିନ୍ଦର ଏଇଟା ଫଟୋ ଅଛେ, ମା ଲକ୍ଷ୍ମୀଙ୍କର ଏଇଟା। ହଁ, ସବୁ ମୁଇଁ ଏଇଟା ପୂଜା ପୂଜି କରସି, ଏନ୍ତା ଧୁଇ ଧୁଆ ଦେସି। ପହଲେ ଲାଲ୍ କପଡ଼ା ଗୁଟେ ରଖିଥିସି ପୂଜା କରିକେ। ତାରପରେ ଆମେ ଯେନ୍ତା ମେକଅପ୍ ହେସୁଁ ଭଗବାନକେ ନା, ହେନ୍ତା ମୁଇଁ ଚନ୍ଦନ ସିନ୍ଦୁର ମଖେଇ ଦେସି। ଆଉ ଏଇଟା ଲାଲ୍ କପଡ଼ା ଗୁଟେ ଢାପିଥିସି ଏନ୍ତା। ଆଉ ଲଡୁ ଗୋପାଲ ମୋର୍ ଗଇଁ ଦେଇଛନ୍, ତ ଲଡୁ ଗୋପାଲର ବି ମୁଖାମୁଖି ସବୁ କରିଦେସି, ସବୁ ଭଗବାନକେ ଗଧେଇ ପୁଡ଼େଇ ଦେସି। ଆଉ ମୋର୍ ହିସାବରେ ସେଟା ମୁଇଁ ଗଧାସି କହୁଦିନ। ଆଉ ଲଡୁ ଗୋପାଲ ବି ନୂଆ ନୂଆ ଆନଲି, ତ ଆମର୍ ଘର୍ ନୂଆ କରି ଆସଲେ ଭଗବାନ, ତ ସାକ୍ଷାତ ଭଗବାନ ଆସିଗଲେ। ମତେ ଏତେ ଖୁସି ଲାଗଲା ନା ଲଡୁ ଗୋପାଲ ଦେଖିକରି। ଦେଖୁନ୍, ତାକର୍ ମକୁଟ ବି କେଡ଼େ ସୁନ୍ଦର ଝଟକୁଛେ। ଆଉ ଭଗବାନ ସାକ୍ଷାତ ବସିଛନ୍, ଟୁକୁର ଟୁକୁର ଦେଖୁଛନ୍, ଆଉ ଗୋଟେ ଖୁସି ଲାଗୁଛେ କିନି। ଆଉ ମାନଲେ ଦେବତା ନାହେଲେ ପଥର ବାଗିର୍ ଏ ନ। ତ ହେନ୍ତା କଥା ଏ। ତ ପୁରା ଛୁଆ ବାଗିର୍ କେତେ ସୁନ୍ଦର ଟୁକୁର ଟୁକୁର ଦେଖି ଦଉଛନ୍ ବସିକରି, ବହୁତ ଖୁସି ଲାଗୁଛେ। ଏଇଟା ଫେର୍ ଚନ୍ଦନ ସିନ୍ଦୁର ସବୁ ଭଗବାନକେ ମୁଇଁ ଲଗେଇ ଦେସି। ଆଉ ତାରପରେ ଫୁଲ୍ ବି ଆନିଥିସି, ବାକି କିନି ଫୁଲ୍ ଟିକେ ହେତେ ନି ମିଲବାର୍ ବୋଲିକିରି କମ୍ ହେଇଯାଇଛେ। ଏଇଟା ଫେର୍ ମୁଇଁ ଟିକେ ସିନ୍ଦୁର ଚନ୍ଦନ ମାଖି ଦେସି, କାଏଁଯେ କି ଯେନ୍ଟା ହେଲେ ବି ଶୁଭ୍ ହେସି, ଦିନଟା ବି ଭଲ୍ କଟ୍ସି କହେସନ୍, ଆଉ ଟେନସନ୍ ବେଶୀ ବି ନି ଆସେ। ଭଗବାନ ଯେନ୍ଟା ମାଖିଥିବେ, ସେ ତାର୍ ଯେନ୍ ଆଙ୍ଗ୍‌ଠି ଥି ମଖେଇଥିସି, ସେଟା ମୁଇଁ ଟିକେ ଲେଚି ପକାସି, ମୋର୍ କପାଲେ ଟିକେ ମାଖି ଦେସି। ତ ଫୁଲ୍ ଟିକେ କମ୍ ମିଲସି ନେ ବୋଲି କରିକିନି କମ୍ କମ୍, ମାନେ ଶିବ ପାର୍ବତୀ ତ ମାନେ ହଜବେଣ୍ଡ ୱାଇଫ୍ ଗୁଟେ ଅନ୍ ବୋଲିକରି ଗୁଟେ ଫୁଲ୍ ଦେଲେ ବି ଚଲସି। ଆଉ ମୁଇଁ ହେନ୍ତା ଦେସି ଫୁଲ୍ କମ୍ ଥିଲେ। ଏଇଟା ଦେଖୁନ୍, ମୁଇଁ ରଖିଦେଇଛେଁ ଘି ଡବା ମାନେ ସବୁ ସଜେଇ ସଜେଇ। ଏଇଟା ଫେର୍ ସେ ରୁଆର ମୁଇଁ ଘିଥି ଭିଜେଇକିରି ରଖିଦେଇଛେଁ। ଦରକାର ପଡ଼ଲେ ହଠାତ୍ ନୁ ଜାଲି ହେସି କିନି, ଆଉ ଫେର୍ ଘିଥି ବୁଡ଼ଉଥ, ଇଏ କରୁଥ, ଏନ୍ତା ନି, ମୁଇଁ ଘିଥିକେ ବୁଡ଼େଇକିରି ରଖିଦେଇଛେଁ। ଆଉ ଏଇଟା ଘି ଡବା ଗୁରା ଅଛେ। ତ ମୁଇଁ ଯେନ୍ତା ପୂଜା କରସିଁ ସେଟା ସେୟାର କରିଛେଁ। ଆଉ ଯେନ୍ ମୁଇଁ କହେଲି ନା ମାନସିକ୍ ପୁରା ହେସିଟା, ସେଟା କିନି ଆମର୍ ଗୁଟେ ଲଖନପୁର ସାଇଡ଼୍ରେ ଗୁଟେ ଦାସ୍ ଗୋଟେ ଅଛନ୍, କାଣା କି ଅତାବିରାନେ। ଆଉ ସେମାନଙ୍କର୍ ନେ ନା ପୂଜା କରସନ୍, ଦୁର୍ଗା ମା ମୂର୍ତ୍ତି ରଖିଛନ୍, ମାନେ ଫଟୋ। ଆଉ ବହୁତ ଲୋକର୍ ମାନସିକ୍ ପୁରା ହଉଛେ। ଆପଣମାନେ ବି କରି ଦେଖିବେ, ମନେ ମନେ କରି ଦେଖିବେ। ଆଉ ସେନେ ନା କଲସ୍ ପୂଜା ବି କରସନ୍, ଯେନ୍ଟା ମାନସିକ୍ କରିଥିସନ୍ ସବୁ ପୁରା ହେସି। ତ ଏଇଟା ଦେଖୁନ୍, ଫିର୍ ମୁଇଁ ପୂଜା କରିଦେଲିନ। ଆଉ ସେ ଭଗବାନକେ ବି, ଆମର୍ ବି ହେନ୍ତା ପ୍ରୋବ୍ଲେମ୍ ଚାଲିଥିସି, ତ ସେମାନେ ବି ଆମକେ ବହୁତ କିଛି ଶିଖେଇଥିଲେ। ଆଉ କାଁ କହେସନ୍ କି ମୁଇଁ ବି ବହୁତ କିଛି ଶିଖିଛେଁ ତାଙ୍କର୍ନୁ, ଶିଖାସନ୍ ବି ଆଉ ସବୁଦିନ ପ୍ରାର୍ଥନା ବି କରସନ୍ ଅନଲାଇନ୍ ମାଧ୍ୟମରେ। ତ ମତେ ବହୁତ ଖୁସି ଲାଗଲା, ବହୁତ କିଛି ଶିଖଉଥିଲେ। ଶଙ୍ଖ ଧ୍ୱନିଟା ଯେତ୍କି ଦୂର୍ ଆୱାଜ୍ ଆଏବା ନା, ହେତେ ଦୂର୍ ତକ୍ ନି ନିଜର୍ ଘର୍ ମାନେ ଖରାପ୍ ଦୃଷ୍ଟି ହେତ୍କି ଦୂର୍ ତକ୍ ନି ଆସେ କହେସନ୍। ତ ଦେଖୁନ୍, ସିଆଡ଼େ ଯେନ୍ ଫଟୋ ରଖା ହେଇଛେ କି ନି, ଆମର୍ କୃଷ୍ଣ ଭଗବାନର ପଛ୍ ଆଡ଼େ, ସେ ଲଡୁ ଗୋପାଲର ପଛ୍ ଆଡ଼େ ଯେନ୍ ଲେଖା ହେଇଛେ, ସେଟା କାଣା କହେସନ୍? ଓଁ ସଚ୍ଚିଦାନନ୍ଦ ପରମ ବ୍ରହ୍ମ ପୁରୁଷୋତ୍ତମ ପରମାତ୍ମା ଶ୍ରୀ କଳ୍କୀ ଭଗବତୀ ସମେତ ଶ୍ରୀ କଳ୍କୀ ଭଗବତୀ ନମଃ ଲେଖା ହେଇଛେ। ତ ସେ ଭଗବାନକେ ବି ମୁଇଁ ମାନସି। ତ ସେମାନେ ମତେ ଦେଇଛନ୍ ଯେ ସେ ଲଖନପୁର ସାଇଡ଼୍ର କନକତୁରାର କହୁଛେଁ, ଦାସ ଲେଖାସନ୍ ଟାଇଟେଲ୍ ସେମାନେ। ଆଉ ସେ ମା'ଙ୍କର ନାଁ ତ ମୁଇଁ ଭୁଲି ଯାଇଛେଁ, କାଣା ଗୁଟେ ଥିଲା ଯେ। ଆଉ ତାଙ୍କର୍ ସେମାନେ ଦେଇଥିଲେ ମତେ ଫଟୋଟା, ମୂର୍ତ୍ତିଟା, ଆଉ ପୂଜା କରବ, ସବୁ ଦୁଃଖ ସୁଖ ଦୂର୍ ହେବା, ଯେତେ ଦୁଃଖ ଅଛେ ଦୂର୍ ହେବା, ଭଗବାନ ଭଲ୍ ରଖବେ ତମକେ କହିକରି। ତ ତାଙ୍କର୍ ବି ଆଶୀର୍ବାଦ ଥିଲା। ତ ଆଶୀର୍ବାଦ ନାଇଁ ଥିଲେ ଏତ୍କି ଦୂର୍ କାହିଁ ଆଗକେ ରହିପାରବ? ଜୀବନ ଜୀବିକା ଜିଇଁବାଟା ବି ମୁସ୍କିଲ୍ ଏ ଆଜକାଲ୍। ତ ସେଥିର୍ଲାଗି କହୁଛେଁ, ଭଗବାନକେ କିନି ମାନଲେ ଦେବତା ନାହେଲେ ପଥରେ। ତ ଆପଣମାନେ ମାନିକରି ଚଲିଥିବେ, ନିଶ୍ଚୟ ଭଗବାନ ଉପରବାଲା ଅଛନ୍, ନିଶ୍ଚୟ ଦେଖେବେ। ଆଉ ମନ୍ ଜାନିକରି ଫଲ୍ ଦେସନ୍ ଭଗବାନ ବି। ଆଉ ଥରେ ଥରେ ପରୀକ୍ଷା ବି ନେସନ୍, କେତେ ଦୁଃଖ ସହି ପାରସ କହିକରି। ମତେ ତ ବହୁତ ପରୀକ୍ଷା ନେଇଛନ୍, ଲେକିନ୍ ପାସ୍ ହେବି କିନି। ଦେଖୁଁ ଭଗବାନ କେତେ ଦିନ ତକ୍ ପରୀକ୍ଷା ନେବେ ଯେ। ଆଉ ଏଇ ଭିଡ଼ିଓ ଯେ ଦେଖୁଛନ୍ କିନି, ଭଗବାନ ସିଓର ତାଙ୍କର୍ ମନସ୍କାମନା ପରିପୂର୍ଣ୍ଣ କରୁନ୍। ଆଉ ଏତ୍କି ମୁଇଁ ଭଗବାନ ପାଖେ ମାଗୁଛେଁ। ଏଟା ସେ ମା ଦୁର୍ଗା ଦେଖୁନ୍ ନବରାତ୍ର କରସନ୍, ଏଟା ଗଣେଶ ଭଗବାନ ତାକର୍ ଘରେ ଅଛନ୍। ତ ଆଜିର୍ ଭିଡ଼ିଓ ଏତ୍କିରେ ଏଣ୍ଡ କରୁଛେଁ। ଟାଟା।